ଜୁହାର, ଜୟ ମା ସମଲେଇ। ମୁଇଁ ନର୍ମଦା ମେହେର ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ ଚ୍ୟାନେଲ ମା ସମଲେଇ ବସ୍ତ୍ରାଳୟକେ। ଆଉ ଆଜି ଆମେ ଫେର୍ ଥରେ ନୂଆ ନୂଆ କଲେକ୍ସନ ମାନେ ନେଇକି ଆସିଛୁ ସମ୍ବଲପୁରୀ ଶାଢୀର। ଆଉ ଆଜି ଆମେ ପାର୍ଟି ୱେର୍ ସମ୍ବଲପୁରୀ ଶାଢୀ ମାନେ ଦେଖମା, ବିହାଘରିଆ ସମ୍ବଲପୁରୀ ଶାଢୀ, ଛଅ ଧଡ଼ି, ଆଠ ଧଡ଼ି, ସବଟା ବାଲା। ଆଉ ଚାଲୁନ୍ ଆଜି ଭିଡିଓକେ ଷ୍ଟାର୍ଟ କରମା। ଆଜିର ଦେଖୁନ୍, ଆଜିର ପହଲା ଶାଢୀ କେନ୍ତା ଅଛେ ଯେ, ଏଟା ସ୍କାଏ କଲର ଆଉ ରେଡ୍ କଲରର କମ୍ବିନେସନରେ ଅଛେ। ଚାଲୁନ୍ ଏଟାର ଦୁନିଟା ଦେଖମା। ଏଟା ଦିହିକେ ଦେଖମା। ଦେଖୁନ୍, ଏଟା ଦିହିରେ ଏଟା ଛଅଟା ଧଡ଼ି ଅଛେ, ଆଉ ଏନେ ଲହରୀ ସବଟା ଡିଜାଇନ ଅଛେ, ଆଉ ତାର ଇନେ ଧବ୍ କୁଠିରେ ବ୍ଲାକ୍ କୁଠି ଗୁଟେ ଫେର୍ ତାର ଭିତରେ ଅଛେ, ବକ୍ସ ବକ୍ସ ପ୍ୟାଟର୍ନର ଅଛେ, ଆଉ ତାର ଆଉ ଗୁଟେ ଧଡ଼ିରେ ଫେର୍ ଏଟା ଲହରୀ ପଦମ ଫୁଲ ଡିଜାଇନ ଅଛେ, ଇନେ ଫୁଲ ଫୁଲ ଅଛେ, ଆଉ ତାର ଦିହିରେ ସ୍କାଏ କଲର ଅଛେ, ଆଉ ତାର ଉପରେ ବି ଧଡ଼ିରେ ଡିଜାଇନ ଅଛେ। ଆଉ ଚାଲୁନ୍ ଏଟାର ଆଁଚଲକେ ଦେଖମା। ଦେଖୁନ୍, ଇଟାର ଆଁଚଲରେ ବି ବଡ଼ଟେ, ତାର ମାନେ ଇଟା ଶଙ୍ଖ ଅଛେ, ମଝିରେ ଫୁଲ ଅଛେ, ଆଉ ଇନେ ବି ଫୁଲ ଫୁଲ ହେଇକି ଲହରୀ ଲହରୀ ହେଇଛେ। ଆଉ ଇ ଶାଢୀରେ ବ୍ଲାଉଜ ପିସ୍ ବି ଆସବା। ଆଉ ଇ ଶାଢୀର ରେଟଟା ହଉଛେ 8700। ଦେଖୁନ୍, ଇଟା ପିଙ୍କ ଆଉ ରେଡ୍ କଲରର କମ୍ବିନେସନରେ ଅଛେ। ଆଉ ଇଟା ବି ସେଇ ଲହରୀ ସବଟା ଡିଜାଇନରେ ଅଛେ ଇ ଶାଢୀଟା ବି। ଚାଲୁନ୍ ଇଟାର ଦିହିଟା ଦେଖମା। ଦେଖୁନ୍, ଇଟାର ଦିହିରେ ବି ସେଇ ଶାଢୀର ସେମ୍ ଡିଜାଇନରେ ଗାମଲା ଗାମଲା ଅଛେ, ଏନ୍ତା ଲହରୀ ସବଟା ଡିଜାଇନ ହେଇଛେ, ଆଉ ଛଅଟା ଧଡ଼ି ଉପରେ ଅଛେ। ଆଉ ଚାଲୁନ୍ ଇଟାର ଆଁଚଲକେ ଦେଖମା। ଦେଖୁନ୍, ଇଟାର ଆଁଚଲରେ ଇନେ ଟିକେ ଅଲଗା ଅଛେ, ଇନେ ବଡ଼ଟେ ପୁରା ବକ୍ସ ଅଛେ, ଆଉ ତାର ଭିତରେ ଝୁଟି ଡିଜାଇନ ଅଛେ, ଆଉ ତାର ତରାରେ ଲହରୀ ଲହରୀ ଅଛେ, ଆଉ ମଝିରେ ଫୁଲ ଗୁଟେ ଗୁଟେ ହେଇଛେ। ଆଉ ଇ ଶାଢୀରେ ବ୍ଲାଉଜ ପିସ୍ ବି ଆସବା, ଆଉ ଇ ଶାଢୀର ରେଟଟା ହଉଛେ 8700 ଟଙ୍କା। ଚାଲୁନ୍ ଷ୍ଟାର୍ଟ କରମା ଆଉ ଗୁଟେ ଶାଢୀ, ପିଙ୍କ କଲର, ଲହରୀ ସବଟା ଡିଜାଇନ ଉପରେ। ଚାଲୁନ୍ ତାର ଦିହିଟା ଦେଖମା କେନ୍ତା ହେଇଛେ ଯେ। ଦେଖୁନ୍, ଇଟାର ଦିହିରେ ଟିକେ ଅଲଗା ଡିଜାଇନ ଅଛେ, ଇନେ ଗଛ ମାନେ ଅଛେ, ଆଉ ଇନେ ନର୍ତ୍ତକୀ ମାନେ ଅଛନ୍, ଆଉ ତାର ଇନେ ଲହରୀ ସବଟା ହେଇଛେ, ବକ୍ସ ପ୍ୟାଟର୍ନ ଡିଜାଇନ ଅଛେ, ଆଉ ତାର ଇନେ ବି, ଇନେ ଦୁଇଟା ଲହରୀ ସବଟା ଅଛେ। ଦେଖୁନ୍, ଇନେ ବି ଅଛେ ଆଉ ଇନେ ବି ଅଛେ, ଆଉ ଇନେ ଫୁଲ ଫୁଲର ବାନ୍ଧ ପଡିଛେ। ଆଉ ଚାଲୁନ୍ ଇଟାର ଆଁଚଲକେ ଦେଖମା। ଦେଖୁନ୍, ଇଟାର ଆଁଚଲରେ ଏନ୍ତା ଲହରୀ ଲେଖେନ୍ ଡିଜାଇନ ହେଇଛେ, ଆଉ ମଝିରେ ଫୁଲ ଅଛେ, ଆଉ ଇନେ ଲାଇନିଂ ଲାଇନିଂ ଅଛେ, ଆଉ ଏନ୍ତା ବାନ୍ଧ କାମ ହେଇଛେ, ଆଉ ଇଟାର ଇନେ ବ୍ଲାଉଜ ପିସ୍ ବି ଆସବା, ଆଉ ଶାଢୀର ରେଟଟା ହଉଛେ 8800 ଟଙ୍କା। ନେକ୍ସଟ ଆଉ ଗୁଟେ ଶାଢୀ ଷ୍ଟାର୍ଟ କରମା। ଦେଖୁନ୍, ଏଟା ଦିହିରେ ବକ୍ସ ବକ୍ସ ପ୍ୟାଟର୍ନର ଡିଜାଇନ ହେଇଛେ, ଆଉ ଏନେ ନର୍ତ୍ତକୀ ମାନେ ଅଛନ୍, ଆଉ ତାର ଧଡ଼ିରେ ମାଛ ଧଡ଼ି ହେଇଛେ, ଆଉ ଇନେ ହାତୀ ମାନେ ଅଛନ୍, ଆଉ ଏଟା ଫୁଲ ଫୁଲ ଡିଜାଇନ ହେଇଛେ। ଚାଲୁନ୍ ଇଟାର ଆଁଚଲକେ ଦେଖମା। ଦେଖୁନ୍, ଇଟାର ଆଁଚଲରେ ବି ବକ୍ସ ବକ୍ସ ପ୍ୟାଟର୍ନ ଡିଜାଇନ ହେଇଛେ, ଏଟା ସେ ଠିକରି ଡିଜାଇନ, ଚାରକୁଟି ଡିଜାଇନ ହେଇଛେ, ଏଟା ଲକ୍ଷ୍ମୀ ଝୁଟି ପଡିଛେ, ଲକ୍ଷ୍ମୀ ପାଦ ଅଛେ, ଆଉ ଇ ଶାଢୀର ବ୍ଲାଉଜ ପିସ୍ ବି ଆସବା। ଇ ଶାଢୀର ରେଟଟା ହଉଛେ 8500 ଟଙ୍କା। ନେକ୍ସଟ ଆଉ ଗୁଟେ ଷ୍ଟାର୍ଟ କରମା। ଏଟା ସବଟା ଡିଜାଇନ ଉପରେ ଅଛେ ଶାଢୀଟା। ଚାଲୁନ୍ ଇଟାର ଦିହିକେ ଦେଖମା କେନ୍ତା ହେଇଛେ ଯେ। ଦେଖୁନ୍, ଇ ଶାଢୀରେ ଯୁଡେ ତିନିଟା କଲର ଅଛେ, ଏନେ sky colour, black colour, red colour କମ୍ବିନେସନରେ ଅଛେ ଶାଢୀଟା। ଆଉ ଶାଢୀରେ ଏଟା ହାତୀ ଅଛେ, ଆଉ ଏନେ ସବଟା ସବଟା ଡିଜାଇନ ଅଛେ। ଆଉ ତଲେ ମାଛ ଧଡ଼ି ହେଇଛେ, ଆଉ ଲହରୀ ଡିଜାଇନ ହେଇଛେ। ଆଉ ଏନେ ମୟୂର ଅଛନ୍, ଏନେ ଘୋଡା ଅଛେ, ସବଟା ଡିଜାଇନ ହେଇଛେ। ଆଉ ଚାଲୁନ୍ ଇଟାର ଆଁଚଲକେ ଦେଖମା। ଦେଖୁନ୍, ଇଟାର ଆଁଚଲରେ ଝୁଟି ପଡିଛେ, ଇଟା ଝୁଟି ଡିଜାଇନ ହେଇଛେ, ଆଉ ଲକ୍ଷ୍ମୀ ପାଦ ବି ଅଛେ, ଆଉ ଇ ଶାଢୀରେ ବ୍ଲାଉଜ ପିସ୍ ବି ଆସବା। ରେଟଟା ହଉଛେ 7500 ଟଙ୍କା। ନେକ୍ସଟ ଆଉ ଗୁଟେ ଷ୍ଟାର୍ଟ କରମା। ଇଟା ଲହରୀ ସବଟା ଡିଜାଇନ ଉପରେ ଅଛେ ଶାଢୀଟା, ସ୍କାଏ କଲର ଆଉ ରେଡ୍ କଲରର କମ୍ବିନେସନ ଉପରେ ଅଛେ ଶାଢୀଟା। ଆଉ ଚାଲୁନ୍ ଇଟାର ଦିହିକେ ଦେଖମା। ଦେଖୁନ୍, ଇଟାର ଦିହିରେ ଲହରୀ ସବଟା ଡିଜାଇନ ବକ୍ସ ପ୍ୟାଟର୍ନ ହେଇଛେ, ତଲେ ଗାମଲା ଡିଜାଇନ ଅଛେ, ଆଉ ଇଟାର ଧଡ଼ିରେ ଫୁଲ ଧଡ଼ି ହେଇଛେ, ଆଉ ମଝିରେ ଲହରୀ ଲହରୀ ଅଛେ। ଚାଲୁନ୍ ଇଟାର ଆଁଚଲକେ ଦେଖମା। ଦେଖୁନ୍, ଇତାର ଆଁଚଲ୍‌ରେ ବଡ଼ଟେ ଝୁଟି ଡିଜାଇନ ଲେଖାନ୍ ଫୁଲ୍ ହେଇଛେ, ସାଇଡ ସାଇଡରେ ବି ବଡ଼ ବଡ଼ ଲହରୀ ବାନ୍ଧ ହେଇଛେ, ଏନେ ବାନ୍ଧ କାମ ଅଛେ ଶାଢୀଟା। ଆଉ ଇତାର ଏନେ ବ୍ଲାଉଜ ପିସ୍ ବି ଆସବା। ଇ ଶାଢୀର ରେଟଟା ହଉଛେ 7000 ଟଙ୍କା। ନେକ୍ସଟ ଆଉ ଗୁଟେ ଷ୍ଟାର୍ଟ କର୍ମା। ସବଟା ଡିଜାଇନ ଉପରେ ଅଛେ ଶାଢୀଟା। ଆଉ ଚାଲୁନ୍ ଇତାର ବିହିକେ ଦେଖମା କେନ୍ତା ହେଇଛେ ଯେ। ଦେଖୁନ୍, ଇତାର ବିହିରେ ଇନେ ଗାମଲା ଅଛେ, ଆଉ ଇନେ ସବଟା ଡିଜାଇନ ହେଇଛେ, ଆଉ ଇଟା ଲହରୀ ଡିଜାଇନ ହେଇଛେ, ଏଟା ସବଟାର କୁଠି ସବଟା ଡିଜାଇନ ଅଛେ। ଆଉ ଚାଲୁନ୍ ଇତାର ଆଁଚଲ୍‌କେ ଦେଖମା। ଦେଖୁନ୍, ଇତାର ଆଁଚଲ୍‌ରେ ପୁରା ବଡ଼ଟେ ମୟୂରର ବାନ୍ଧ କାମ ହେଇଛେ, ଆଉ ସାଇଡ ସାଇଡରେ ସବୁ ମୟୂର ମାନେ ଅଛନ୍, ଏନେ ଲହରୀ ଲହରୀ ହେଇଛେ, ଆଉ ଇ ଶାଢୀରେ ବ୍ଲାଉଜ ପିସ୍ ବି ଆସବା, ଆଉ ଇ ଶାଢୀର ରେଟଟା ହଉଛେ 8000 ଟଙ୍କା। ନେକ୍ସଟ ଆଉ ଗୁଟେ ଦେଖମା ଏଇ ସବଟା ଉପରେ। ଦେଖୁନ୍, ଇ ଶାଢୀର କଲର କମ୍ବିନେସନଟା ବହୁତ ବଢିଆ ଅଛେ। ଆଉ ଚାଲୁନ୍ ଇତାର ବିହିକେ ଦେଖମା କେନ୍ତା ହେଇଛେ ଯେ। ଦେଖୁନ୍, ଇତାର ବିହିରେ ସବଟାର କାମ ହେଇଛେ। ଏନେ ବ୍ଲାକ୍ କଲର ଆଉ ହ୍ୱାଇଟ କଲର ଉପରେ ସବଟା କାମ ହେଇଛେ। ଆଉ ମଝିରେ ଦେଖୁନ୍, ପଦମ ଫୁଲ ଅଛେ, ଗୋଟେ ଝୁଟି ପଡିଛେ, ଆଉ ତାର ମାଛ ଧଡ଼ି ଅଛେ, ଆଉ ତଲେ ବି ବାନ୍ଧ ଡିଜାଇନ ହେଇଛେ। ଆଉ ଚାଲୁନ୍ ଇତାର ଆଁଚଲ୍‌କେ ଦେଖମା। ଦେଖୁନ୍, ଇତାର ଆଁଚଲ୍‌ରେ ସାଇଡ ସାଇଡରେ ମୟୂର ମାନେ ଅଛନ୍, ଆଉ ମଝିରେ ମାଛର ବାନ୍ଧ ହେଇଛେ, ଆଉ ଏନେ ଫୁଲ ଫୁଲ ବାନ୍ଧ ହେଇଛେ। ଆଉ ଇ ଶାଢୀର ବ୍ଲାଉଜ ପିସ୍ ବି ଆସବା। ଆଉ ଇ ଶାଢୀର ରେଟଟା ହଉଛେ 8000 ଟଙ୍କା। ନେକ୍ସଟ ଆଉ ଗୋଟେ ଶାଢୀ ଦେଖମା। ସବଟା ଡିଜାଇନ ଉପରେ ଅଛେ, ବ୍ଲାକ୍ କଲର ଆଉ ପିଙ୍କ କଲରର କମ୍ବିନେସନରେ ଅଛେ ଶାଢୀଟା। ଆଉ ଚାଲୁନ୍ ଇତାର ବିହିକେ ଦେଖମା କେନ୍ତା ହେଇଛେ ଯେ। ଦେଖୁନ୍, ଇତାର ବିହିରେ ପିଙ୍କ କଲରରେ ଫୁଲ ଫୁଲ ହେଇଛେ, ଆଉ ଏନେ ବ୍ଲାକ୍ କଲରରେ ଫୁଲ ହେଇଛେ, ଆଉ ତଲେ ପିଙ୍କ କଲରରେ, ଆଉ ସେଟା ସବଟା ଡିଜାଇନ ହେଇଛେ, ଆଉ ତାର ମାଛ ଧଡ଼ି ଅଛେ, ମାନେ ବାନ୍ଧ ପଡିଛେ। ଆଉ ଚାଲୁନ୍ ଇତାର ଆଁଚଲ୍‌କେ ଦେଖମା। ଇତାର ଆଁଚଲ୍‌ରେ ଇନେ ବଡ ବଡ ବକ୍ସ ପ୍ୟାଟର୍ନର ବାନ୍ଧ ଡିଜାଇନ ଅଛେ, ଆଉ ସାଇଡ ସାଇଡରେ ଫୁଲ ବାନ୍ଧ ଅଛେ, ଆଉ ଇ ଶାଢୀରେ ବ୍ଲାଉଜ ପିସ୍ ବି ଆସବା, ଆଉ ଇ ଶାଢୀର ରେଟଟା ହଉଛେ 8200 ଟଙ୍କା। ନେକ୍ସଟ ଆଉ ଗୋଟେ ଶାଢୀ ଷ୍ଟାର୍ଟ କର୍ମା। ଏଟା ପିଙ୍କ କଲର, ପିଙ୍କ ନାଇଁ, ରେଡ କଲର ଆଉ ସ୍କାଏ କଲରର କମ୍ବିନେସନରେ ଅଛେ। ଦେଖୁନ୍, ଏଇ ଶାଢୀରେ ଫୁଲ, ଏନେ ବି ରେଡ କଲର ଅଛେ, ଏନେ ସ୍କାଏ କଲରରେ ଫୁଲ ଫୁଲ ଅଛେ, ଏନେ ସବଟା ଡିଜାଇନ ହେଇଛେ, ତଲେ ମାଛ ଧଡ଼ି ହେଇକି ବାନ୍ଧ ପଡିଛେ। ଆଉ ଚାଲୁନ୍ ତାର ଆଁଚଲ୍‌କେ ଦେଖମା। ତାର ଆଁଚଲ୍‌ରେ ବଡ଼ଟେ ମୟୂରର ବାନ୍ଧ ପଡିଛେ, ଆଉ ସାଇଡ ସାଇଡରେ ମୟୂର ଅଛେ, ମଝିରେ ଗଛ ଗୋଟେ ଗୋଟେ ଅଛେ, ଆଉ ଏଇ ଶାଢୀରେ ବ୍ଲାଉଜ ପିସ୍ ବି ଆସବା। ଆଉ ଏଇ ଶାଢୀର ରେଟଟା ହଉଛେ 8200 ଟଙ୍କା। ନେକ୍ସଟ ଆଉ ଗୋଟେ ଶାଢୀ ଷ୍ଟାର୍ଟ କର୍ମା। ତ ଇଟା ଡାଲଖାଇ ଶାଢୀ ଏ, ଆଉ ଶାଢୀଟା ବହୁତ ଡିମାଣ୍ଡରେ ଅଛେ। ଆଉ ଚାଲୁନ୍ ଇତାର ବିହିକେ ଦେଖମା କେନ୍ତା ହେଇଛେ ଯେ। ଦେଖୁନ୍, ଇତାର ଦିହିରେ ଇଟା ଗଛ୍ ମାନେ ଅଛେ, ଇନେ ଡ୍ୟାନ୍ସ କରୁଛନ୍, ନର୍ତ୍ତକୀ ମାନେ ଡ୍ୟାନ୍ସ କରୁଛନ୍, ଇନେ ବାଜା ଅଛେ। ଆଉ ଚାଲୁନ୍ ଇତାର ଆଁଚଲ୍‌କେ ଦେଖମା। ଇତାର ଆଁଚଲ୍‌ରେ ବି ନର୍ତ୍ତକୀ ମାନେ ଡ୍ୟାନ୍ସ କରୁଛନ୍, ଇନେ ତବଲା, ବାଜା, ଶଙ୍ଖ, ମହୁରୀ ସବୁ ଅଛେ। ଆଉ ଚାଲୁନ୍, ଇ ଶାଢୀରେ ବ୍ଲାଉଜ ପିସ୍ ବି ଆସବା। ଆଉ ଇ ଶାଢୀର ରେଟଟା ହଉଛେ 7000 ଟଙ୍କା। ନେକ୍ସଟ ଆଉ ଗୁଟେ ଷ୍ଟାର୍ଟ କର୍ମା। ଇଟାକେ କୁମ୍ଭାର ଶାଢୀ କହେସନ୍ ଇ ଶାଢୀକେ। ଆଉ ଚାଲୁନ୍ ଇତାର ଦିହିକେ ଦେଖମା କେନ୍ତା ହେଇଛେ ଯେ। ଚାଲୁନ୍ ଆଉ ଗୁଟେ ଶାଢୀ ଷ୍ଟାର୍ଟ କର୍ମା। ଇ ଶାଢୀକେ କୁମ୍ଭାର ଶାଢୀ କହେସନ୍। ଇଟା ମାଟି ବୁହିଛେ, କୁମ୍ଭାର ଗୁଟେ ମାଟି ବୁହିଛେ। ଇଟା ମାଟିର ସାମାନ କାଣା କାଣା ଗଢୁଛନ୍। ଆଉ ମାଛ ଧଡ଼ି ଉପରେ ଅଛେ ଶାଢୀଟା। ଆଉ ଚାଲୁନ୍ ଇତାର ଆଁଚଲ୍‌କେ ଦେଖମା। ଦେଖୁନ୍, ଇତାର ଆଁଚଲ୍‌ରେ ବସିଛନ୍, ଟୁକେଲ୍ ମାନେ ବସିଛନ୍, ଆଉ ଇଟା ଗଛ୍ ଅଛେ, ଆର୍ ଫୁଲ୍ ଫୁଲ୍ ବାନ୍ଧ ହେଇଛେ, ଆଉ ଇ ଶାଢୀରେ ବ୍ଲାଉଜ ପିସ୍ ବି ଆସବା, ଆଉ ଇ ଶାଢୀର ରେଟଟା ହଉଛେ 7800 ଟଙ୍କା। ନେକ୍ସଟ ଆଉ ଗୁଟେ ଷ୍ଟାର୍ଟ କର୍ମା। ଇ ଶାଢୀକେ ଆମ ଗାଁ ଶାଢୀ କହେସନ୍, ଆଉ ଚାଲୁନ୍ ଇ ଶାଢୀର ଦିହିକେ ଦେଖମା କେନ୍ତା ଅଛି ଯେ। ଦେଖୁନ୍, ଇ ଶାଢୀଟା ଗାଁ ପରିବେଶ ଉପରେ ଅଛେ ଶାଢୀଟା, ଆଉ ଗଛ୍ ମାନେ ଅଛେ, ଆଉ ଏଇଟା ଏଇଟା ପାନି ବୁହିଛନ୍, ଗାଁର ମାନେ ମାଝି ମାନେ ପାନି ବୁହିଛନ୍, ଆଉ ଏନେ ବାଦଲ, ଚଢେଇ, ଗଛ୍ ସବୁ ଅଛେ। ଆଉ ଚାଲୁନ୍ ତାର ଆଞ୍ଚଲ କେ ଦେଖମା। ଦେଖୁନ୍, ଇତାର ଆଞ୍ଚଲ ରେ ବଡ଼ଟେ ଝୁଟି ଡିଜାଇନ ଅଛେ, ଝୁଟି ଡିଜାଇନ ର ବାନ୍ଧ କାମ ହେଇଛେ, ଆଉ ମଝିରେ ଫୁଲ ଫୁଲ ର ବାନ୍ଧ କାମ ହେଇଛେ। ଆଉ ଇ ଶାଢୀର ବ୍ଲାଉଜ ପିସ୍ ବି ଆସବା, ଆଉ ଇ ଶାଢୀର ରେଟ୍ ଟା ହଉଛେ 8000 ଟଙ୍କା। ଆଜି ଲାଗି ଏତେ ଶାଢୀ ଦେଖମା, ଇଟା ଖାଲି ସାମ୍ପଲ ଲାଗି ଆମେ ଏତ୍କି ଶାଢୀ ଦେଖେଇଛୁଁ। ଆମର୍ ନେ ଆହୁରି ବହୁତ ନୂଆ ନୂଆ ଡିଜାଇନ ର ଶାଢୀ ମାନେ ଅଛେ। ଆପଣ ମାନେ ଯଦି ହ୍ୱାଟ୍ସଆପ ରେ ମେସେଜ କରିକି ଫଟୋ ପଠାବା ଲାଗି କହିବେ ବୋଲେ ଆମେ ଫଟୋ ମାନେ ବି ପଠାମୁ। ଆଉ ଆମର୍ ଭିଡିଓ ଆପଣ ମାନଙ୍କୁ କେନ୍ତା ଲାଗଲା ଯେ ଆମକୁ କମେଣ୍ଟ କରିକି ବତାବେ, ଆଉ ଆମର୍ ଚ୍ୟାନେଲ କେ ଲାଇକ୍ ଆଉ ସବସ୍କ୍ରାଇବ କରିଦେବେ। ଜୁହାର।